ମନ୍ଦିରରୁ ଦେଲି। ଚଲ, ଚଲ। ପୂଜା ହେଇ ସାରିଲା ନା? ଆଜି ଇଟା ଆମେ ଆସିଛୁଁ ବରପାଲି ପଡ଼ାର ଶିବଲିଙ୍ଗ ଯେନ୍ ଫୁଟିଛନ୍ ଇଥର ଶୀତଲ ଷଷ୍ଠୀରେ, ସେଟା ଦର୍ଶନ କରବାର୍ ଲାଗି। ଇହାଦେ ଇଟା ସନ୍ଧ୍ୟା ରାତିର ଟାଇମ୍ ଏ। ଆଉ ଆପଣମାନେ ବି ଦର୍ଶନ କରୁନ୍। ସୋମବାର ଦିନେ ତ ଆମେ ଭାବଲୁ ଯାଉଁ ଟିକେ ଦର୍ଶନ କରି କରି ଆସ୍ମା। ବାବା ଇଟା ଇନେ ଆବିର୍ଭାବ ହେଇଛନ୍ ତାଙ୍କର ଘରେ। ଇଟା ତାଙ୍କର ବାରିଆଡ଼େ ଯିବାର ରାସ୍ତା ଏ ବୋଧେ। ଆଉ ଇନେ ତାଙ୍କର ବେସିନ୍ ପାଇପ୍ ଉପା ବି ସବୁ ଯାଇଛେ। ଆଉ ଇନେ ଇଟା ଲିଙ୍ଗ ଫୁଟିଛନ୍। ମନ୍ଦିରରୁ ଦେଲି। ସେ ଗୁଟେ ଘରେ ଦେଇଛନ୍ ଏଟା, ହେ ଆମର ଡକ୍ଟର। ଆଉ ଯେ ସେଟା ସପନା ସୁପନି କିଛି ନି ହେଇ ଗୋ, ଆଗରୁ କି ହେଇଥିଲେ? ତମକୁ ହେଇଥିବେ ନା? ହେଇଥିଲେ ବୋଲି ତ ମହାପ୍ରଭୁ ବାହାରିଲେ। ତମର ବାର୍ଥଡେ ଥିଲା କେଁ? ନାଇଁ, ନାଇଁ, ସେ ଆମର ସାନ୍ତା ବାର୍ଥଡେ ଥିଲା। ହେନ୍ତା। ଏଟା ଛାଡ଼ିଥିଲେ ସବୁ ଦେଖିଥିଲି। ତମର ପୁଅ ଝିଅ କେଁ ହେଟା? ହଁ। ହେଁ? ତ ଇନେ ଇଟା ମହାପ୍ରଭୁ ଆବିର୍ଭାବ ହେଇଛନ୍, ତ ଆମେ ଇଟା ଦର୍ଶନ କଲୁ। ଆଉ ଇନେ ନିକେ ଇହାଦେ ଇଟା ପୂଜାପୂଜି କରୁଥିଲେ ଆସ୍ଲା ବେଲକେ। ଆଉ ଇଟା ଇ ବାଟୁ ଇଟା ଦେଖୁନ୍, ଇଟା ରାସ୍ତା ଅଛି, ଏନ୍ତା ତାଙ୍କର ସୁଲକି ଗୁଟେରେ ଯିବାର ରାସ୍ତା। ସବୁଦିନ ଇଟା ଗୁଡ଼େଇ ଦଉଛ ରାତି? ହଁ, ଗୁଡ଼େଇ ଦେସୁଁ। ମେଲା ହେଇଛନ୍ କିନି ବେଲେ ହେଥିର୍ ଲାଗି। ଇଟା ଆନିକରି ତମେ ପଛେ ରଖଲ ଫିର୍ ମୂର୍ତ୍ତି ମୂର୍ତ୍ତା। ହେଟା, ମନ୍ଦିରରୁ ଦେଲି। ସେ ଗୁଟେ। ଆଉ ଇଟା ଦେଖୁନ୍, ଶୀତଲ ଷଷ୍ଠୀ ଟାଇମରେ ହିଁ ଇଟା ବାବା ଆବିର୍ଭାବ ହେଇଛନ୍, ଲିଙ୍ଗ ଫୁଟିଛେ। ମୁଇଁ ଇଟା ନ୍ୟୁଜ୍ରୁ ଦେଖିକରି ହିଁ ଆସିଛେଁ, ଆଗରୁ ତ ଦେଖିଥିଲି ନ। ତ ଆଜି ସୋମବାର ଦିନେ ଯାଉଁ ଦର୍ଶନ କରିକରି ଆସ୍ମା ବଇଲୁ। ଇଟା ସବୁ ଏନ୍ତା ଢାପି ଦଉଛନ୍ ଦେଖୁନ୍ ରାତି ଟାଇମରେ। ଇନେ ସବୁ ଇଟା ମୂର୍ତ୍ତି ବି ରଖି ରୁଖା ଦେଲିନ। ଆଉ ଇନକେ ସାପ ବି ଆସୁଛେ, ଭିଡିଓ ମାନଙ୍କୁ ଦେଖିଛେଁ ମୁଇଁ ଆସବାରଟା। ଯେନ୍ ଦିନେ ପହଲା ଇଟା ମହାପ୍ରଭୁ ଆବିର୍ଭାବ ହେଇଛନ୍, ଶିବଲିଙ୍ଗ ଫୁଟିଛେ, ତ କ୍ଷୀର ବି ବାହାରୁଥିଲା। ଏଟା ତ ସବୁ ଦେଖୁଥିଲୁ, ସୋସିଆଲ ମିଡିଆରେ ଭିଡିଓ ମାନଙ୍କୁ ଛାଡୁଥିଲେ। ଆଉ ଆଜି ଯେ ପୁରା ଆସିକରି ମହାପ୍ରଭୁଙ୍କର ଦର୍ଶନ କଲୁ ଆମେ। ଇନେ ମହାପ୍ରଭୁ ପୂଜା ବି ପାଇଲେନ, ଏବେ ଇଟା ପୂଜା ବି ଇନ ହେଇଛେ।